ଆପଣମାନେ ତ ଜାନିଛନ୍, ମୋର୍ ବହେନ୍ର ବିହା ଅଛେ, ଆର୍ ବିହାଘର୍ ଯିବାର୍ ଲାଗି ହେଲେ ତ ଗୁଟେ ଜିନିଷ୍ ବହୁତ୍ ଜରୁରୀ ଥିସି। ସାମାନ୍ ପତର୍ କେନ୍ଥି ନେମା କହ ତ? ତ ହେନ୍ତା କିଛି ଆଜ୍ ମୁଇଁ ମଙ୍ଗେଇଛେଁ। ତ ଚାଲ ଫେର୍ ଆଜି ଅନବକ୍ସିଂ କର୍ମା ସେ ଜିନିଷ୍। ହାଏ, ହେଲୋ, ନମସ୍ତେ, ଜୁହାର୍, ହର୍ ହର୍ ମହାଦେବ୍। ତ ଆଜ୍ କିନି ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରବାର୍ ଲାଗି ଯାଉଛେଁ ବହୁତ୍ ବଡ଼୍ ପାର୍ସଲଟେ। ଆଉ ଇଟାକେ ଆନବାର୍ ଲାଗି ବହୁତ୍ ପାପଡ଼ ବେଲବାର୍ ଲାଗି ପଡ଼ିଛେ, କାଏଁଥିର୍ ଲାଗି ଆମର୍ ଘର୍ ତକ୍ ହି ଡେଲିଭରି ହଉନାଇଁ ଥିଲା। ଆର୍ ମଙ୍ଗାଲାଟା ମାସେ ହେଇଗଲା ନା, ଆସିକରି ସିନାପାଲିରେ ପଡ଼ିଥିଲା 15 ଦିନ୍। ତାର୍ ପରେ ବହୁତ୍ ମୁସ୍କିଲ୍ ସେ ମୁଇଁ ଇଟାକେ ଆନିଛେଁ, ଆପଣମାନଙ୍କୁ ବି ଦେଖଉଛେଁ। ତ ଚାଲ ଫେର୍ ଅନବକ୍ସିଂ କର୍ମା। ଯଦି ଭିଡ଼ିଓଟା ଭଲ୍ ଲାଗୁଛେ ତ ଗୁଟେ କମେଣ୍ଟ ହର୍ ହର୍ ମହାଦେବ୍ ଲେଖି ଦେଇଥିବ। ସବକର୍ ଦୁଃଖ କଷ୍ଟ ହରି ନେବେ ଭଗବାନ୍, ଆର୍ କାଣା ତାଲି। ତ ଚାଲ ଫେର୍ ଷ୍ଟାର୍ଟ କର୍ମା, ଆଉ ଆମେ ବି ବାହାର୍ କର୍ମା ସେ ଆମର୍ ପାର୍ସଲ୍। ଏତେ ବଡ଼୍, ମାନେ ମତେ ବି କିନି ଫାର୍ଷ୍ଟ ଟାଇମ୍ ମଗେଇଛେଁ, ଟିକେ ମନ୍ ଭିତରେ ଧୁଙ୍କୁଚ୍ ଧୁଙ୍କୁଚ୍, କାଣା କହେସନ୍ କା, ଧୁମ୍ପୁଚ୍ ଧୁମ୍ପୁଚ୍, ଲୁମ୍ପୁଚ୍ ଲୁମ୍ପୁଚ୍, ଯାହା ବି କହେସନ୍, ହେଇଟା ଟିକେ ଟିକେ ଲାଗୁଛେ। ତ ଚାଲ ଫେର୍ ମୁଇଁ ବି ଖୁଲସି, ଆରୁ ଭିତରେ କେଡ଼େଟା ବକ୍ସ ଆସିଛେ ଦେଖମା। ଇଟା ଚାଇନିଜ୍ ଆଇଟମ୍ କେସରେ, ଚାଇନିଜ୍‌ରେ ଲେଖା ହେଇଛେ। ତ ଏବେକା ଚାଲ ମୁଇଁ ବସି ପଡ଼ନି, ଆରୁ ଇନ ମୁଇଁ ଛୋଟ୍‌ଟା ପହଲା ପାର୍ସଲଟେ ଅନବକ୍ସିଂ କରବାର୍ ଲାଗି ଯାଉଥିଲି। ସେତ୍କି ଟାଇମ୍ ଭିତରେ ଆମର୍ ଅଂଶିକା, ବେଙ୍ଗଟି ଆର୍ ଆୟୁ ସବକର୍ ସ୍କୁଲ ଛୁଟି ହେଇଗଲା, ଏକ୍ଜାମ୍ ଚାଲିଛେ ଇମନକର୍, ତ ସେ 9, 9:30, 10ରେ ଭାଗି ଆସୁଛନ୍। ତ ଏବେକା ତିନି ପଟ ଯଦି ଅଛନ୍, ତ ଇ ବୋଲଛେ ମୁଇଁ ଅନବକ୍ସିଂ କରମି, ଇ ବୋଲଛେ ମୁଇଁ ଅନବକ୍ସିଂ କରମି। ଆର୍ ମୁଇଁ ଇ ଲଗେ କାଣା କରମି ଯେ କେଜାନି, ସଭେ ଯଦି ଅନବକ୍ସିଂ କରବେ, ମୁଇଁ ଖାଲି ବସ୍ ଦେଖମି। ତ ଚାଲ ଅନବକ୍ସିଂ କର୍ମା। ଆର୍ ଆୟୁ ଚଖୁଟେ ଆନିକରି ଆସ୍ଲା ନା, ସେତ୍କି ଟାଇମ୍ ଭିତରେ ଆମର୍ ସାକ୍ଷୀ ବି ଆସ୍ଲା। ସେ ହେଲେ ପଛେ ରହେବା ବୋଲଛେ, ସଭେ ଯଦି ଅଛନ୍ ଆର୍ ସାକ୍ଷୀ ନାଇଁ ଆସ୍ବା କେଁ? ତ ସେ ଡ୍ରେସ୍ ପିନ୍ଧି ନାଇଁ ଥିଲା, ତ ତାହାକେ ମୁଇଁ କହେଲି ଯ ଟିକେ ଡ୍ରେସ୍ ପିନ୍ଧିକରି ଆନବ ବୋଲି। ସେତ୍କି ଭିତରେ ମୁଇଁ ଇ ପରଫ୍ୟୁମ୍‌କେ ଅନବକ୍ସିଂ କରି ପକାଲି। ଇଟା କିନି ମୁଇଁ 150 ଟଙ୍କା କେସେ ଦେଇଥିଲି। ଆରୁ ବହୁତ ବଢ଼ିଆ ସ୍ମେଲ୍ ଆସୁଥିଲା, ଗୁଟେ ପାଉଡରି ଟାଇପ୍‌ର ସ୍ମେଲ୍ ଆସୁଥିଲା, ଯେନ୍ତା ପାଉଡରର ବାସ୍ନା, ପଣ୍ଡ୍ସ ପାଉଡରର ଯେନ୍ତା ବାସ୍ନା ନାଇଁ ଆଏସି, ହେନ୍ତା ଟାଇପ୍‌ର। ଆର୍ ଗୁଟେ ସ୍ମୋକି ଟାଇପ୍‌ର ଟିକେ ବାସ୍ନା ଆସୁଥିଲା ବୋଲ ତ, ଯେନ୍ତା କି ସେ ବିଡ଼ି କି ସିଗାରେଟ୍‌ର ଟିକେ ସ୍ମେଲ୍ ଟାଇପ୍‌ର ଏନ୍ତା ଆସୁଥିଲା, ମୁଇଁ ବି ନି ଜାନେ, ଟିକେ ସ୍ମୋକି ଟାଇପ୍‌ର ଆସୁଥିଲା, ଗୁଟେ ପାଉଡରି ଟାଇପ୍‌ର ଆସୁଥିଲା। ତ ବହୁତ ମାନେ ହାର୍ଡ, ମାନେ ବହୁତ ଷ୍ଟ୍ରଙ୍ଗ ବାସୁଥିଲା, ପୁରା ନାକର୍ ବାଲ୍ ଜଲି ଯିବା ଜିନିଷ କିନି ପୁରା ହେନ୍ତା। ତ ବହୁତ ଭଲ୍ ଲାଗଲା, ଭଲ୍ ପରଫ୍ୟୁମ୍‌ଟେ। ଆର୍ ମତେ କିନି ସେ ରଜନୀଗନ୍ଧା, ଗୁଲାପ ଫୁଲ୍, ଚମେଲି, ଯେନ୍ ମଲ୍ଲୀ ଫୁଲ୍, ଇ ସବୁ ଜିନିଷ୍ କିନି ମତେ ଟିକେ ଖାସ୍ ଭଲ୍ ନାଇଁ ଲାଗେ। ମତେ କିନି ବହୁତ ଲାଇଟ୍, ବହୁତ ନର୍ମାଲି ଯେନ୍ତା କିନି ବହୁତ ଟିକେ ଭଲ୍ ସ୍ମେଲ୍ ଆସୁଥିବା, ମତେ ହେନ୍ତାଟା ଭଲ୍ ଲାଗ୍ସି। ତ ସେତ୍କି ଭିତରେ କିନି ଆମର୍ ପଣ୍ଟଲ୍ ସବୁ ଆସିଗଲେ, ଆର୍ ଏବେକା ଆମେ ଖୁଲମା, କେନ୍ତାଟା ଆଇସି ଯେ ଦେଖମା ଫିର୍, ଆର୍ କେତେ ବଡ଼ଟା ଆଇସି ଯେ। ଇଟା ମତେ ପଡ଼ିଥିଲା 1050 ଟଙ୍କା, ଓନ୍ଲି ଫୋନ୍ ପେ କରିଥିଲି ହେଥିର୍ ଲାଗି। ନାଇଁ ହେଲେ ଆଗର୍ ଥର ମୁଇଁ କ୍ୟାସ୍ ଅନ୍ ଡେଲିଭରି କରିଥିଲି, ଯେନ୍ଟା କି ନାଇଁ ଆସ୍ଲା, ତ ଇନ ଫିର୍ ଫୋନ୍ ପେ କରବାର୍ ଲାଗି ପଡ଼ଲା। ତ କେନ୍ତା ଆଇଛେ ଦେଖମା, ଚାଲ ଅନବକ୍ସିଂ କର୍ମା। ମୁଇଁ ତ ବହୁତ ଏକ୍ସାଇଟେଡ୍ ଅଛେଁ, କାଣା ଆପଣମାନେ ବି ଏକ୍ସାଇଟେଡ୍ ଅଛନ୍? ଅଛନ୍ ହେଲେ ୟେସ୍ ଲେଖିବେ। ତ ଇନ କିନି ମୋର୍ ନୁ ଅଧିକା ଏକ୍ସାଇଟେଡ୍ କିନି ଆମର୍ ଆୟୁ ଅଛେ, ଆର୍ ସେ ଯେନ୍ ପ୍ରକାର ଖୁଲୁଛେ ଯେ ନାଇଁ କହନା। ତ ଇଟା ବହୁତ ବଢ଼ିଆ କ୍ୱାଲିଟି ଲାଗଲା ମତେ, ଯେନ୍ଟା କି ମୁଇଁ ଦୁକାନେ ଦେଖିଥିଲି 950 ଟଙ୍କା ଗୁଟିଏ ବେଗ୍‌କେ, ସେଥି ଆର୍ 100 ଟଙ୍କା ମାତ୍ର ଦେଲା ପରେ କିନି ଦୁଇଟା ବେଗ୍ ଆସିଛେ। ଇ କ୍ୱାଲିଟି, ଇ ଟାଇପ୍‌ର ହି, ମାନେ ସେମ୍ ଟୁ ସେମ୍, ଆରୁ କଲର୍ ଅଲଗା ଥିଲା ବୋଲ ତ, ବସ୍ ଖାଲି ଡିଜାଇନ୍, କଲର୍, କପଡ଼ା ଲତା ଯାହା ବି ଇଥିରେ ଅଛେ ସବୁ ସେମ୍ ହିଁ ଥିଲା। ତ ଇଟା ଫେର୍ ଏତେ ଶସ୍ତାରେ ମତେ ଘିନବାର୍ ନାଇଁ ଥିଲା, ମତେ ସେ 4000 ବାଲା ଘିନବାର୍ ଥିଲା। ଲେକିନ୍ ଫେର୍ ଭାବଲି, ଦେଖ, ଯଦି ଆମେ ଥରେ ଘିନୁଛୁଁ, ବର୍ଷେ 2 ବର୍ଷ ପରେ ଖରାପ୍ ତ ହେବା ଏଖା, ଯେନ୍ଟା ହେଲେ ବି ତ ହଉଛେ। ଆମେ ଗୁଟେ ବେଗ୍‌କେ 1000 ଦେଇକରି ଘିନଲେ ବି ହେଇଟା, ଆର୍ 5000 ଦେଇକରି ଘିନଲେ ବି ହେଇଟା, ବେଗ୍ ତ ଖରାପ୍ ହେବା ଏଖା। ତ ସେଥିର୍ ବଦଲା କିନି ମୁଇଁ ଇଟା ଗୁଟେ ଘିନି ପକାସି, ଯେନ୍ଟା କି ଖାଲି କାମ୍ ଦେବା। ଆମେ କେନ ଏଥି ମାର୍ ବାଜ୍ମୁ ହେନ୍ତା ବି ତ ଖାଲି କପଡ଼ା ତ ରଖିକରି ନେମୁ ଆର୍ ରଖିକରି ଆନମୁ, ହେନ୍ତା ଭାବିକରି କିନି ମୁଇଁ ଇଟାକେ ମଙ୍ଗେଇ ପକେଇଛେଁ। ତ ଯେତେବେଲେ ମୁଇଁ ଅନବକ୍ସିଂ କଲି କିନି ମୁଇଁ ବହୁତେ ଖୁସ୍ ହେଇଗନି। ଆରୁ ଦେଖି ପାରୁଥିବେ କେତେ ବଡ଼୍ ଆସିଛେ। ତାର୍ ସାଙ୍ଗେ କିନି ଇଟା ଆୟୁ କହୁଛେ, "ମା ଗୋ, ଚେନ୍ ସାଙ୍ଗେ ଲକ୍ ବି ଲାଗ୍ବା" ବୋଲଛେ। ତ ଲକ୍ ଯେତେବେଲେ ଲାଗ୍ବା ସେଟାକେ ଦେଖଲା ପରେ ଜାନି ହେବା ଯେ ଲକ୍ ଲାଗୁଛେ କି ନାଇଁ ଲାଗୁଛେ ଯେ, ନି କେଁ? ପହେଲା ତ ଖୁଲମା। ଆରୁ ଇନ ଆୟୁ ପୁରା ହାଟ୍କି ହୁଟକା କରି ଖୁଲି ପକେଇଛେ, ଦେଖୁଛ କି ନି? ଯେନ୍ତା କରୁଛେ ଯେ ବୁଆ ଗୋ, କାଁ କରବ? ନିଜର୍ ପଇସାରେ ହେଲେ ସିନା ସେ ପିଲାକେ ବି ବାଧତା ନା। ଆମେ ହେଲେ କମ୍ ଥିନୁ ଆମର୍ ଦିନେ, ପୁରା ପରେ ବାଘର୍ ପଛାଆଡ଼େ ଲିକ୍ କାଚୁଥିନୁ। ତ ତ ଇନ ଅଂଶିକା ବି ଏକ୍ସାଇଟେଡ୍ ଅଛେ ଯେ ଫାର୍ଷ୍ଟ ଟାଇମ୍ ଆକ୍ଚୁଆଲି ଆମେ ଘିନିଛୁଁ ଟ୍ରଲି ବ୍ୟାଗ୍ ବୋଲ ତ, ଆମେ ନାହେଲେ ଏୟାର ବ୍ୟାଗ୍‌ରେ ହିଁ କାମ୍ ଚଲାବାର୍ ଲୋକ୍ ଆମେ। ତ ତାପରେ ଇଟା ଯେତେବେଲେ ଖୁଲଲେ କିନି, ଗୁଟେ ଗୁଟେ କରି ସଭେ ହିଁ ଆମେ ଇନ ଠିଆ ହେଇଗନୁ ଆର୍ ଦେଖବାରେ ଲାଗିଛୁଁ ଯେ କେନ୍ତା ଅଛେ ବୋଲିକରି। ଆରୁ ଇନ କିନି ମୁଇଁ ସାକ୍ଷୀକେ କହେଲି, ଯା ତ ତୁଇ ଟିକେ ବସି ଦେଖ୍, ତତେ ହେବା କେଁ ଯେ ଭିତରେ ଜାଗା ବୋଇଲି। ତ ସାକ୍ଷୀ ବେଲା ମୁଇଁ ନେ ବସେଁ, ମୁଇଁ ନେ ବସେଁ। ତାପରେ କିନି ଇନ ଆୟୁ କିନି ସେ ଉପରେ ବସୁଛେ। ଏଇଟା ସେ ପ୍ଲାଷ୍ଟିକ୍‌ର ନାଇଁ ସେ, ଇଟା କପଡ଼ାର ବେଗ୍ ଏ ଆର୍ ଫାଟି ଯିବା, ଜାନିଛୁ କିନି ବେନି। ତାପରେ ଅଂଶିକା ଯେତେବେଲେ ବସଲା କିନି, ସାକ୍ଷୀ ବି ଭିତରକେ ଯାଇକରି ବସଲା। ଦେଖୁଛ, ଅଂଶିକାକେ ବି ହଉଛେ, ସେ ସାକ୍ଷୀକେ ବି ହଉଛେ। ତାପରେ କିନି ତଲେ ଯେନ୍ ଚକା ଲାଗିଛେ କିନି, ଚକା ଭାଙ୍ଗି ଯିବା ଧନ ମାନେ ବାହାର ହନା ବେନି। ଆର୍ କିଛି ଇ ଟାଇପ୍‌ର ଆଇସଛେ, ଦୁଇଟା ବେଗ୍ ଆଇସଛେ, ବହୁତ ଭଲ୍ କ୍ୱାଲିଟିର ଆଇସଛେ। କାଏଁଥି ଲାଗି ବହୁତ ଖରାପ କ୍ୱାଲିଟି ବି ନା କହେଁ। 1000 ଟଙ୍କାରେ ଦୁଇଟା ବେଗ୍ ଆସିଛେ, ସେଟା ବି ବହୁତ ଭଲ୍ କ୍ୱାଲିଟି। ତ ପଇସା ହିସାବରେ ବୋଲ ତ, ଆର୍ ଯଦି ତମେ ଯଦି ବ୍ରାଣ୍ଡ ଖୁଜବ କି ବହୁତ ଭଲ୍ କ୍ୱାଲିଟି ଖୁଜବ ବୋଇଲେ ସେଟା ଅଧିକା ପଇସା ଲାଗ୍‌ବା। ତମେ 4000ର ଜିନିଷ୍‌କେ ଯଦି 1000 ଟଙ୍କାରେ ଘିନୁଛ, ତ ସେ ହିସାବରେ କ୍ୱାଲିଟି ବି ତ ଟିକେ କମ୍ ଆସ୍‌ବା ନା। ଆମେ 10 ଟଙ୍କିଆ ପାତଲ ଘଣ୍ଟା ଆରୁ 50 ଟଙ୍କିଆ ପାତଲ ଘଣ୍ଟାକେ କମ୍ପେୟାର କର୍ମା ଯେ ହେବା କେଁ? ତ ହେଇ ଟାଇପ୍‌ର। ଆରୁ ତ ଇନ ଇଟା ବହୁତ ଭଲ୍ ଲାଗଲା ମତେ। ଆପଣମାନଙ୍କୁ ଯଦି ଭଲ୍ ଲାଗିଛେ ହେଲେ ଇଟା ଲିଙ୍କଟା ମତେ ମାଙ୍ଗବେ, ସେୟାର କରିଦେମି, ନା ହେଲେ ମୁଇଁ ଇନ ପ୍ରଡକ୍ଟରେ ଟ୍ୟାଗ୍ କରିଦେଇଥିମି, ଯେନୁ କି ଆପଣମାନେ ମଙ୍ଗେଇ ପାରବେ। ଆରୁ କ୍ୟାସ୍ ଅନ୍ ଡେଲିଭରି କରବା ବେଲେ କିନି 1090 ଟଙ୍କା ପଡୁଛେ। ଆର୍ ତମେ ଯଦି ଫୋନପେ କି ଗୁଗଲ୍ ପେ କି ଯାହା ବି ଅନଲାଇନ୍ ପେ କରି କରି ମଗାବ ବେଲେ 40 ଟଙ୍କା କମ୍ ପଡୁଛେ, ଡେଲିଭରି ଚାର୍ଜ କମ୍ ହିଁ ହେବା ନି କେଁ? ତ ବସ୍ ସେଟା ଥିଲା କଥା। ଆରୁ ବହୁତ ଏକ୍ସାଇଟେଡ୍ ଆମେ, ଦେଖୁଛ କିନି, ଖାଲି ଥି କପଡ଼ା ଲତା ଭରମୁ, ଯେନ୍ ଦିନ ଗାଁ ଯିବାର ଅଛେ। ଆରୁ ଝୁନୁର୍ ବିହା ଡେଟ୍ ତ ପାସ୍କି ପାସ୍କି ଆସ୍‌ଲା ନା। କହେମି, କହେମି, ଲାଷ୍ଟ ତକ୍ ୱେଟ୍ କର, କହେମି କେତେ ତାରିଖ ଅଛି ଯେ। ତ ସେଟାର୍ ବିହା ଘର ଆଗରୁ କିନି ଆମକେ ତ କେତେ ସାରା ସପିଂ କରବାର୍ ହେବା, ସମସ୍ତେ ନାଇଁ ଜାନିଯିବ ଯେ କେତେ ତାରିଖ ଅଛି ଯେ। ତ ଏଇନା ସବୁ ଲୋକ୍ ପୁରା ଉସତ ବେଡ଼ା ହେଇଯାଉଛନ୍, ଜାନିଛ କିନି? ଅଂଶିକା, ଆୟୁ, ମୁଇଁ, ସେ ନନୀ, ସାକ୍ଷୀ, ବେଙ୍ଗଟି ସଭେ। ତ ସବକର୍ ବାରି ସରଲା, ଇ ବେଙ୍ଗଟିର୍ ମାନେ ତାକର୍ ନାଇଁ ସରବାର୍ ତାଲି। ତ ଚାଲ ଫେର୍ ମୁଇଁ ବି ରଖିନେସି ଇଟାକେ, ଆରୁ ମତେ ତ ଭଲ୍ ଲାଗଲା, ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ। ଆର୍ ମୁଇଁ ଯାଏସି ରଖିଦେମି ନା। ଚାଲ ଫେର୍ ଯିମା। ଫେର୍ ଦେଖ, ଇଟା ଫେର୍ ସରଲା କିନି, ତାପରେ କିନି ଆମକେ ରେଡି ହେବାର୍ ଅଛେ ଗୁଟେ ବିହାଘର୍ ଯିବାର୍ ଲାଗି। ତ ଇମନକର୍ ତାକର୍ ଭେନେଇ ଘର୍, ବେଲେ ତାକର୍ ମିତର୍ ଭେନେଇ ଘର୍ କିନି, ତ ସେନ ଯିବାର୍ ଅଛେ। ମୁଇଁ ତ କହୁଥିଲି ମୁଇଁ ନାଇଁ ଯାନା ବୋଲିକରି, ତ ଇମନେ କିନି ଆଜ୍ ଜଲ୍‌ଦି ସରେଇଦେଲେ ତାକର୍ କାମ୍ କବାର୍ ବେଲକେ କିନି ଭାବଲୁଁ ଯେ ଚାଲ ହେଲେ ପଲେଇ ଯିମା ସାଙ୍ଗେ ନା ନି କେଁ। ତ ହେଥିର୍ ଲାଗି ଟିକେ ରେଡି ହେବାର୍ ଅଛେ ମତେ। ଆରୁ ତ ଲାଷ୍ଟ ମୁମେଣ୍ଟରେ ହେନ୍ତା ହେସି ଆମର୍ ସାଙ୍ଗେ, ଯେହିଁ ବି ଯିବାର୍ ଅଛି କିନି ନାଇଁ ବି ଯଉଁ, ଆରୁ ଯାହିଁ ବି ଯିବାର୍ ଥିସି ସାଙ୍ଗେ ସାଙ୍ଗେ ବି ପଲେଇ ଯାଏସୁଁ। ତ ବେଗ୍ କିଛି ଇ ପ୍ରକାର ଥିଲା, ଆପଣମାନେ ଦେଖିପାରୁଥିବେ, କପଡ଼ାର ବେଗ୍ ଏ, ଆର୍ ଯେନ୍ଟା କି ଆମର୍ ଏୟାର ବ୍ୟାଗ୍ ମାନେ ଥିସି ହେନ୍ତା ଟାଇପ୍‌ର ବେଗ୍ ଏ ବଲ ତ। ତାପରେ ଇନ ମୁଇଁ କିନି ମାନେ ନର୍ମାଲି ମେକଅପ୍ କରି ସାରିଥିଲି ନା, ବସ୍ ଖାଲି ଚେଞ୍ଜ କରବାର୍ ଅଛି। ଆରୁ ଇନ କିନି ହେୟାର ଷ୍ଟାଇଲ୍ ବି ବଦଲେଇ ସାରିଛେଁ। ତ ଏକ, ଦୁଇ, ତିନ୍ ମାନେ ହାତ୍ ତଲ୍ କରିଦେମି ଆର୍ ହେଇଯିବା ବୋଲଛ କେଁ, ହେନ୍ତା ନାଇଁ ସେ। ଟାଇମ୍ ଲାଗ୍‌ସି, ରେଡି ହେବାର୍ ଲାଗି ବି ଟାଇମ୍ ଲାଗ୍‌ସି। ତ ମୁଇଁ ପିନ୍ଧମି ଆଜି ଜର୍ଜେଟର ଇ ଶାଢ଼ୀ, ମତେ ଭଲ୍ ଲାଗ୍‌ସି ବୋ। ଆପଣମାନେ ବତାବେ ଇ ଶାଢ଼ୀଟା ଭଲ୍ ଲାଗ୍‌ସି କି ନାଇଁ ଲାଗେ ଯେ, ମାନେ ମତେ ତ ଭଲ୍ ଲାଗ୍‌ସି, ହେଥିର୍ ଲାଗି ମୁଇଁ ପିନ୍ଧସି। ତ ଜଲ୍‌ଦି ସେ ମୁଇଁ ରେଡି ହେଇଯାଏସି 5 ମିନିଟ୍‌ରେ। ଆପଣମାନଙ୍କ ସାମ୍ନାରେ 1 ସେକେଣ୍ଡ ପରେ ଆସିଯିମି। ଆରୁ ତ ଇନ ଫାଇନାଲି ମୁଇଁ ରେଡି ହେଇସାରିଛେଁ, ମାନେ ଶାଢ଼ୀ ଚେଞ୍ଜ କରି ସାରିଛେଁ, ବସ୍ ଖାଲି କାନର୍ ଇଟା ସେ କଶ୍ମୀରୀ ଝୁମକା ବାଗି ନାଇଁ ଲାଗୁଛେ? ବଢ଼ିଆ ଲାଗୁଥିଲା ଏନ୍ତା କରି ପିନ୍ଧିଥିନି ଯେ, ଜାନିଛ କିନି। ଲେକିନ୍ ଇଟା କିନି ପଛ୍ ସାଇଡ଼୍‌ରେ ଲଗାବାରଟା, ହେଥିର୍ ଲାଗି ଭାବଲି ଚାଲ ପଛ୍ ସାଇଡ଼୍‌ରେ ଲଗେଇଦେସି। ଆରୁ ଇଟା କିନି ମୁଇଁ ବିନ୍ଦି ଗୁଟେ ଲଗାନି, ତାର୍ ଫିରେ ମୁଇଁ ପଛ୍ ସାଇଡ଼୍‌ରେ ଲଗେଇ ପକାମି। ମାନେ ଦେଖ, ବାଲ୍‌ରେ ଲଗାବାଟା କିନି, ତ ବାଲ୍‌ରେ ହିଁ ଲଗାଲେ ଭଲ୍ ଲାଗ୍‌ବା। ଆରୁ ସେ କଶ୍ମୀରୀ ଝୁମକା ବାଗି ତ ଦିଶୁଥିଲା, ବାକି ମତେ ତ ବହୁତ୍ ଭଲ୍ ଲାଗ୍‌ସି ହେନ୍ତା। ଲେକିନ୍ ଖୁବ୍ ରେଟ୍ ଦେଖାସି ଅନଲାଇନ୍, ମୁଇଁ କିନି ଦେଖ୍‌ସି ଯେ ସେଟା ବହୁତ୍ ରେଟ୍ ବୋଲ୍‌ସି। ତ ଫାଇନାଲି ମୋର୍ ଲୁକ୍‌ଟା ହେଇଗଲା କମ୍ପ୍ଲିଟ୍। ଆର୍ କାଲି ହି ପର୍ପଲ୍ ଚୁଡ଼ି ପିନ୍ଧିଥିଲି। ଆରୁ ଏବେକା ଆମେ ବାହାରି ଯିମା। ବେଶୀ ଷ୍ଟାଇଲ୍ ମରାମରି ସାଇଡ଼୍‌ରେ ରଖ, ଆରୁ କପଡ଼ା ଗୁଟେ ଆନିକରି ମୁହଁରେ ଢାକିବ, ନା ହେଲେ ମୁହଁ ପୁରା କଲା ଢଣ୍ଡନା ହେଇଯିବା, ଯେନ୍ ବତର ଖରାରେ ଖରା କରୁଛେ ଯେ। ତ ଇନ ମୁଇଁ ପରଫ୍ୟୁମ୍ ଲଗେଇଥିଲି, ଯେନ୍ଟା କି ଆଜ୍ ହିଁ ମୁଇଁ ଅନବକ୍ସିଂ କରିଥିନି ହେଇ ପରଫ୍ୟୁମ୍। ଆଉ ଇଟା ବାସ୍ନା କିନି ବହୁତ ଷ୍ଟ୍ରଙ୍ଗ ଅଛି ବୋ, ମାନେ ବାସ୍ନା ମାନେ ଯେନ୍ତା ଷ୍ଟ୍ରଙ୍ଗ ବାସ୍ନା ନାଇଁ କି, ଯେନ୍ତା କି ଜସ୍ମିନ୍‌ର ଯେନ୍ ବାସ୍ନା, ଯେନ୍ତା ପରଫ୍ୟୁମ୍ ଲଗେଇଥିଲେ ପୁରା ଏରିଆ ଘମକି ଯାଉଥିସି, ହେନ୍ତା ନାଇଁ, ମାନେ ଟିକେ ସୁଇଟ୍ ବାସ୍ନା ଯେନ୍ ନାଇଁ କେଁ, ପୁରା ଷ୍ଟ୍ରଙ୍ଗ ବାଲା ସୁଇଟ୍ ବାସ୍ନା ଏ। ତ ତାପରେ ମୁଇଁ ଇନ ବାହାରିଲି। ଏନ୍ତା ହେୟାର୍ ଷ୍ଟାଇଲ୍ ଭଲ୍ ଲାଗ୍ସି। ହଁ, ଯେନ୍ କିନି ମତେ କହୁଥିଲେ ଜଣେ ଯେ ତମର୍ ବାଲ୍ ବହୁତ୍ ଡ୍ୟାମେଜ୍ ହେଇଯାଇଛେ ବୋଲି, ତ ମୁଇଁ କିନି ଶ୍ୟାମ୍ପୁ ଲଗାସି ଡ୍ୟାମେଜ୍ ରିପେୟାର୍ ଲାଗି, ତାପରେ ସେରମ୍ ଲଗାସି। ଲେକିନ୍ ମୋର୍ ବାଲ୍ କିନି ମୁଇଁ ମେହେନ୍ଦି ଥରେ ମୋର୍ ସାଙ୍ଗ ଘର୍ ଯାଇଥିଲି, ତ ସେନ କିନି ମେହେନ୍ଦି ଲଗେଇ ଦେଇଥିଲି ବେଲ୍କେ କିନି ବହୁତ୍ ଡ୍ୟାମେଜ୍ ହେଇଗଲା ଆର୍ ମୋର୍ ବାଲ୍ ପୁରା ଛିଡ଼ି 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 କରି ପୁରା ମାନେ ଭିତେ ଡେଙ୍ଗ୍ ହେଇଥିଲା ନା, ଜାନିଛ କିନି। ହେଥିର୍ ଲାଗି କିନି ମୁଇଁ ଆର୍ କିଛି ବି ୟୁଜ୍ ନାଇଁ କରବାର୍, ବସ୍ ଖାଲି ଶ୍ୟାମ୍ପୁ ଆର୍ ସେରମ୍ ହିଁ ଲଗାସି। ତ ଖରା ବହୁତ୍ ହଉଥିଲା, ତ ଆମେ କିନି ରାସ୍ତାରେ ଆଇସ୍କ୍ରିମ୍ ଦୁଇଟା ବି ଘିନିଥିଲୁ। ଆରୁ ଏ ଦେଖୁଛ କିନି, ସେଟା ବି କିନି ଖାଉ ଖାଉ କେ ପୁରା ମେଲ୍ଟ ହେଇଯାଉଥିଲା, ଜାନିଛ କିନି। ପୁରା ଧରତ୍ ମାରତ୍ କରି ଖାଇବାର୍ ପଡ଼ଲା, କେନ୍ଥିର୍ ଲାଗି ବହୁତ୍ ଖରା ହଉଥିଲା କିନି। ତ ଇଟା ହଉଛେ ଫୋର୍ ୱେ କି କାଣା, ଟୁ ୱେ କି, ହଁ, ଫୋର୍ ୱେ ରାସ୍ତା ବୋଲସନ୍ ବାଗିର୍ ଲାଗ୍ସି। ତ ଏ ସାଇଡ୍ ରେ ଯେନ୍ ଫୁଲ୍ ଗଛ୍ ମାନେ ଲଗା ହେଇଥିସି କିନି, ବହୁତ୍ ସୁନ୍ଦର୍ ଲାଗ୍ସି ବୋ ଖାଲି ଦେଖବାର୍ ଲାଗି। ସେ ପାର୍କ ଟାଇପ୍ ର ନାଇଁ କେଁ, ଫୁଲ୍ ଗଛ୍ ମାନକେ ଦେଖି ଦେଖି ଆମେ କିନି କେତେ ଜଲ୍ଦି ପଲେଇ ଗଲୁ। ଆଉ ଏଇଟା ସବୁ କାଗଜି ଫୁଲ୍, କନିଆରୀ ଫୁଲ୍, କାଁ କେଟା ମାନେ ଥିଲା ହେନ୍ତା। ତାପରେ ଇନ ଆସ୍ନୁ କିନି, କାଲି ଗନସନ୍ ଥିଲା, ଆଏଜ୍ ଖାଲି ଭୁଜି ଅଛେ ବୋଲ ତ ହେଥିର୍ ଲାଗି। ତ ସିଧା ଆସ୍ଲୁ। ତାପରେ ଆମେ ଟିକେ ବାଗି ଲକେ ଟହଲ ମହଲ ହେନୁ। ଟୁକିଲ୍ ପାର୍ଟି ସାୟଦ୍ ଆସିଥିଲେ ନା, ସବୁ ସାମାନ ପତର୍ ଇନ ରଖା ହେଇଥିଲା, ଆମେ ବି ଠିକ୍ ହିସାବରେ ନାଇଁ ଜାନୁ ବୋଲ ତ। ତାପରେ ଇନ ନାସ୍ତା ପତର୍ ଖାଇଲୁ, ଆରୁ ସେନ ଯିମା, ଭାତ୍ ଖାଏମା, ତାପରେ ଟିକେ ଭେଟି କରି ଘର୍ ପଲାମା। ଆରୁ ଜଲ୍ଦି ଆସ୍ଲେ ଆଏଜ୍ ବୋଲି, ଜଲ୍ଦି କାମ୍ ସାର୍ଲେ ମନେ ବୋଲି କରି ଆମେ କିନି ଆସ୍ନୁ, ନାଇଁ ହେଲେ ତ ମୁଇଁ ନାଇଁ ଆସିଥିତି ଆକ୍ଚୁଆଲି, ମାନେ ଆସିଥିତେ, ମତେ ଟିକେ ହେତେ ଭଲ୍ ନାଇଁ ଲାଗେ। ଆରୁ ଦେଖ, ଗଉଡ଼ ଲୋକ୍ ବେଲେ କିନି ଟିକେ ଲେଟ୍ କେ ହିଁ ଭୁଜି ହେସି। ତ ହେଥିର୍ ଲାଗି କିନି ଲେଟ୍ କେ ତ ଭୁଜି ହେସି, ଚାଲ ହେଲେ ଯିମା ବେନି, ନାଇଁ ହେଲେ ତ ମୁଇଁ ନାଇଁ ଯାଏ ରେ ବୁଆ, ମତେ ଭଲ୍ ନାଇଁ ଲାଗେ ହେତେ ବେଲ୍ କେ ଗଲେ। ତାପରେ ଇଆଡ଼େ କିନି ଆମେ ଖାନା ପିନା ସାରି ଦେଇଥିଲୁ, ଆରୁ ପାଏସ୍ ବହୁତ୍ ଭଲ୍ ଲାଗୁଥିଲା ନି, ପାଏସ୍ ଭଲ୍ ଲାଗୁଥିଲା। ଆରୁ ହଁ, ମଟନ୍ ବି ଠିକ୍ ଠିକ୍ ଥିଲା, ଭଲ୍ ଲାଗୁଥିଲା। ମତେ ବେଶୀ ବେଶୀ ସିଝି ଯାଇଥିବା ମଟନ୍ ବେଲେ କିନି ମତେ ହେତ୍କି ଭଲ୍ ନାଇଁ ଲାଗେ। ଠିକ୍ ହିସାବରେ ସିଝିଥିଲା, ଦାଁତ୍ ଥିଲା ଲୋକ୍, ଆମେ ଥୋଡ଼ି ନା ଫୁବୁଲି ଲୋକ୍ ଯେ ଏନ୍ତା ଭଲ୍ ଲାଗ୍ବା କେଁ କହ। ତ ଇଟା ସବୁ ଟୁକି ଲୋକ୍ ମାନେ ଖାଇ ସାରିଲା ପରେ ବାବୁ ଲୋକ୍ ମାନେ ଇଟା ଖାଇବାର୍ ଲାଗି ଆସୁଥିଲେ। ଆର୍ ହେ ଆଡ଼କେ କିନି ଷ୍ଟେଜ୍ କରାହେଇଥିଲା, ଯେନ କି ଆମେ ବି ଟୁକି ମାନେ ଯେନ୍ କନିଆ ହାରି ଦେଖ, ନୂଆ ନୂଆ ଗୁଟେ ଦେଖବାର୍ ଗୁଟେ ଇଚ୍ଛା ହିଁ ଅଲଗା ପ୍ରକାର ଥିସି। ତ ସେ ଆଡ଼କେ କନିଆ ହାରିକେ ଟିକେ ଦେଖିନୁ ବଲ ତ। ଦେଖ, ନୂଆ ନୂଆ କିନି ପୁରା ଅଲଗା ହିଁ ଫିଲ୍ ହଉଥିବା ଯେ ଦେଖମା ଟିକେ କେନ୍ତା ଦିଶସି, ଦେଖମା ଟିକେ। ଟିକେ ଜୁନା ହେଇଗଲେ କିନି ଆରୁ କାହିଁ କିଏ ପଚରାସି ନି କେଁ। ତ ଇଆଡ଼େ ଟିକେ ଆମେ ଦେଖିଲୁ, ଆରୁ ଇଆଡ଼େ ଆମର ଦେବ୍ ବାବୁଟା ବସିଥିଲେ, ତ ମୁଇଁ କହେଲିନି ଚାଲ ଫେର୍ ଘର୍ ପଲାମା ନା, ନାଇଁ ରହୁନା ରେ ବୁଆ, ଖରା ଖୁବ୍ କରୁଛେ ବେନି। ତାପରେ ଘରକେ ପଲେଇ ଆସିଥିଲୁ ନା, ଆରୁ କାଲି ସିନା ଆମର୍ ନନ୍ଦର ବିହା ଥିଲା, ଆପଣମାନେ ସକାଲେ ତ ଭିଡିଓ ଦେଖିଥିବେ। ତ ଇଟା ଆଏଜ୍ କିନି ଇଟା ଲିଆ ଭୁଜା ମିଠା ମୁଠି ଯାହା ବି ନିକେଁ ଦେସନ୍। ତ ଇଟା ଆନି ଦେଇଥିଲେ ଲିଆ ଆରୁ ମିଠା କରି, ତ ମୁଇଁ ଭାବଲି ଚାଲ ଇଟା ପହେଲା ରଖିଦେସି। ହୁରୁମ୍ ଲିଆ ତ ହେନ୍ତା ବି ଆମେ ନାଇଁ ଖାଉଁ ବଲ ତ, ବାକି ଆମର୍ ଟମି ତ ଖାଏସି ନା। ତ ଦେଖ, ସେ କିନି ଗୁଡ଼୍ ସାନି କରି କି ଚିନି ସାନି କରି ଦେବ ବେଲେ ଖାଏସି। ପିଲା ଏନ୍ତାଟା ଗୁଟେ ଯେ ସେ କୁକୁର୍ ବି ନାଇଁ ବଲବ ତାହାକେ, ସେ ଖାଏ ନାଇଁ, ଏନ୍ତାଟା ଗୁଟେ। ତାପରେ ଏନ ସବୁ ରଖାରୁଖି କରିଦେମି, ଆରୁ ଡବା ଗୁଟେ ଭରି ଦେଇଥିମି। ଆରୁ ତ ସେତ୍କି ଟାଇମ୍ ଭିତରେ କିନି ସକାଲେ ମୁଇଁ ଆୟୁ ଅଂଶିକାକେ ରାନ୍ଧି ଦେଇଥିନି ଆର୍ ଅଣ୍ଡା ସିଝେଇ ଦେଇଥିନି। ତ ଦୁଇ ଲୋକ୍ କିନି ଦୁଇଟା ଅଣ୍ଡାକେ ଫାଲ୍ କଲେ ଆର୍ ସେଟାକେ କାଟି କରି ଭାଜି କରି ଖାଇଲେ। ତ ଇମାନେ ତ ଦୁଇଟା ଭାଜି କରି ଖାଇଛନ୍, ବାକିଟା ବଚି ଯାଇଛେ। ତ ଭାତ୍ କେ ଇଟା ମୁଇଁ ଉପରେ ରଖିଦେଲି। ତଲେ ହେଲେ କିନି ସେ ଲାଲ୍ ଲାଲ୍ ଚାଟି ଯେ ନାଇଁ, ଚିକ୍ ଚାଟି ନାଇଁ କହେସନ୍, ଯେନ୍ଟା ଚାପସି ଚୋରକୋ ଚୋରକୋ, ହେଇ ଚାଟି କିନି ହେଇଯାଉଛେ। ତ ହେଥିର୍ ଲାଗି କିନି ଇଟା ଗରିଆ ଉପରେ ରଖିଦେନି। ଗଲା ଥର କିନି କଲା ଚାଟି ହୁଏ, ଲେକିନ୍ ଇଥର ଲାଲ୍ ଚାଟି ହଉଛେ। ଆର୍ କହୁଥିଲେ ଯେ ଲାଲ୍ ଚାଟି ହେଲେ ଭଲ୍ ନାଇଁ ସେ ଦିଦି, କଲା ଚାଟି ହେଲେ ଭଲ୍ ବୋଲି କରି। ମତେ ବି ହେନ୍ତା ଲାଗୁଛେ। ଗଲା ଥର କିନି କଲା ଚାଟି ହଉଥିଲା ଯେ କିନି ଆମର୍ ଘରେ ଲକ୍ଷ୍ମୀ ଠେକଉଥିଲା ବୋ। ଯେତେ କମାଇଲେ କିନି ଇ ବର୍ଷ ଖାଲି ଯଉଛେ ନା, ଯଉଛେ ନା। ଧର ଏଛନ୍ କେନ୍ ଯଦି ଧର ଟମ୍କେ ଟଙ୍କା 1000 ଦେଇଦେଲା, 10 ମିନିଟ୍ ପରେ କିନି କିଏ ନା ହେଲେ କିଏ ଗୁଟେ ମାଗି ଆସୁଛନ୍ ଯେ ହଁ, ଆମର୍ ସେ ପଇସା ଦିଅ। ପୁରା ମାନେ କାଣା କହେମି, ଯେନ୍ ଆଡ଼ୁ ନାଇଁ ହେଲେ ଯେନ୍ ହସ୍ପିଟାଲ୍ ବାଟେ ହେଲେ ଖର୍ଚ୍ଚା ହଉଛେ, ନାଇଁ ହେଲେ କେନ୍ ଆଡ଼େ ନାଇଁ ହେଲେ କେନ୍ ଆଡ଼େ ଖର୍ଚ୍ଚା ହଉଛେ, ମାନେ ପଇସା ଆସୁଛେ ଯେ ହାତେ ଆର୍ ନାଇଁ ବଚବାର୍ ନା, ଜାନିଛ କିନି। ତ ମତେ ବି ହେନ୍ତା ଫିଲ୍ ହେଲା ନା। ତାପରେ ଅଣ୍ଡାରେ କିନି ଆମେ ମସଲା ମାନେ କାଣା ଜିରା ଧନିଆ ଟିକେ ପାଉଡର୍ ଆରୁ ମିର୍ଚା ପାଉଡର୍, କଲା ନୁନ୍ ଟିକେ, ନୁନ୍ ଟିକେ ଦେଇକରି କିନି ଇଟାକେ ଖାଇଦେମା। ଦୁଇଟା ଅଣ୍ଡାକେ ରଖିକରି ହେଲେ କେନ ଉନ୍ନତି କର୍ମା? ଆର୍ ଛନ୍କେ ଫେର୍ ଅଲଗା କିଛି ରାନ୍ଧି ପକାମା ବେନି, ହେଁ। ତ ଇଟା ଦେବ୍ ଆର୍ ଦେବ୍କେ ଫାଲେ ଦେମି, ମୁଇଁ ତିନ୍ ଫାଲ୍ ଖାଇମି। ମୁଇଁ ଟିକେ ବଡ଼୍ ଅଛେଁ କିନି, ହେଥିର୍ ପେଟ୍ ବି ବଡ଼୍ ଅଛେ। ମୁଇଁ ଫାଲେ ତମେ ତିନ୍ ଫାଲ୍। ହଁ। ଦୁଇ ଫାଲ୍ ଦେଲେ ବି ହେତା। ମୁଇଁ, ମୋର୍ ପେଟ୍ ବଡ଼୍ ଅଛେ କିନି, ତମର୍ ପେଟ୍ ସାନ୍ ଅଛେ କିନି, ହେଥିର୍ ଲାଗି। ତ ଖାନଦାନ କିନି। ଏ, ଖାନଦାନ ଉପରେ ନାଇଁ ଯିବ ଜାନିଛ କିନି, ଖାନଦାନ ଉପରେ ଯିବ ନାଇଁ, ଠିକ୍ ନାଇଁ ହୁଏ ତମର୍ ଲାଗି। ନୁନ୍ ଟିକେ ହେନ୍ତା ମାରା। ହଁ, ऐसा ही होता है। ତ ଚାଲ ଫେର୍, ଖାଇ ଖାଇ କରି ତ ମୁଟେଇ ଯାଉଛେଁ, ଭୁସ୍କି ହେଇଗଲୁନ, ଆର୍ କାଣା କହେମି ଆର୍ ସେ କଥା, ଛାଡ଼ ଫେର୍। ସୋ ଫ୍ରେଣ୍ଡସ୍, ସବୁ ଲୋକର୍ ମନ୍ ଭିତରେ କିନି ଗୁଟେ ଗୁଟେ କରି ଯେନ୍ ଜିନିଷ୍ ଘିନ୍ତେଲ୍ ଆସୁଛେଁ, ତାପରେ ଯେନ୍ ଭିଡ଼ିଓ ମାନେ ମୁଇଁ ପୋଷ୍ଟ କରୁଛେଁ, ତ ସବକର୍ ଗୁଟେ ଇଚ୍ଛା ଅଛେ ଯେ ଝୁନୁର୍ ବିହା କେବକେ। ମତେ ପଚରାସନ୍ ବି, "ଦିଦି, ଝୁନୁର୍ ବିହା କେବକେ ଅଛି?" ତ ଦେଖ, ଘର୍ ଦେଖା ଦୁଖି ସରିଗଲା, ପିନ୍ଧାନି ସରିଗଲା, ତାରପରେ ପିନ୍ଧାନି ଭିଡ଼ିଓ ସେୟାର କରମି ବୋ, ଟିକେ ଲେଟ୍ ଲାଗ୍ବା, କେଁ କରବ, ସେ ଜୁଏନ୍ ଆମର୍ ପରମିସନ୍ ନେବାର୍ ପଡ଼ବା, ତାପରେ ଯାଇକରି। ତ ସେଟା, ପିନ୍ଧାନି ସରିଗଲା, ଘର୍ ଦେଖା ସରିଗଲା, ସବୁ ଜିନିଷଟା ସରିଗଲା, କାର୍ଡ଼ ଛପା ସରିଗଲା। ଏବେ ଆପଣମାନଙ୍କ ସାଙ୍ଗେ ମୁଇଁ କହିପାରମି ଯେ କେବକେ ବିହା ଅଛି ବୋଲିକରି। କେଁଥିର୍ ଲାଗି ଦେଖ, କାର୍ଡ଼ ନେଇ ଛପାବାର୍ ତକ୍ କିନି ଗୁଟେ ମନ୍ ଭିତରେ ଗୁଟେ ରହିସି ଯେ ସେ ଡେଟ୍ ହେବା କି ନା ହୁଏ, ଅଲଗା ଡେଟ୍ ଭେଲ୍ ହେବା, କିଛି ଗ୍ୟାରେଣ୍ଟି ନାଇଁ ସେ। ତ ହେଥିର୍ ଲାଗି ମୁଇଁ ଆପଣମାନଙ୍କୁ କହି ନାଇଁ ଥିଲି। ତ ଫାଇନାଲି କାର୍ଡ଼ ଆସିଲା ବେଲକେ ଆପଣମାନଙ୍କୁ ବି କହି ଦଉଛେଁ। ତ ଝୁନୁର୍ ବିହା କିନି ଏପ୍ରିଲ 29 ତାରିଖ ଦିନ ଅଛେ। ଆରୁ ସେଦିନ ଆମେ ଯିମୁ ବିହାଘର୍। ତ ସଭେ କହେସନ୍ ଯେ ଦିଦି, ବିହାର ଭିଡ଼ିଓ ମାନେ ସେୟାର କରବନି ବୋଲି। ତ ପହେଲା ତ ଭିଡ଼ିଓ ବନାମି କି ନାଇଁ ଯେ ସେଥିର୍ ପରମିସନ୍ ନେବାର୍ ପଡ଼ବା ମତେ। ତ ଦେଖୁଁ ଫିର୍ କାଣା ହଉଛେ ଯେ। 29 ତାରିଖ ବିହା, 30 ତାରିଖ ଦିନ ଭୁଜି। ଆରୁ ମୋର୍ ଦିଅର୍ର ଯେନ୍ ଲତା ଗୁଟେ ଲାଷ୍ଟ ଦିଅର୍ ଇଟା ଅଛନ୍, ଇମାନଙ୍କର୍ ବିହା ଅଛେ 20 ତାରିଖ, ମାନେ ହେ ଗୁଟେ ମାସେ ଏଖା ଅଛେ 20 ତାରିଖଟା, 10 ଦିନର୍ ଆଗେ ପଛେ ଆରୁ। ତ ଘରର୍ କାମ୍ ଯଦି ଆମର୍ କିନି ଟିକେ ସରିଯାତା, ବେଲେ ଆମେ ବିଲ୍ ପକାବାର୍ ଲାଗି ଫଟୋ ଫୁଟା ଉଠେଇ ସାରତୁଁ, ତାରପରେ ଆମର୍ ବି କାମ୍ ହେଇଯାତା, ଆମେ ବି ରହିଯାଏତୁଁ, ମାନେ ଫୁରସତ୍ ହେଇଯାଏତୁଁ ବୋ, ହେଇଟା ଗୁଟେ କଥା ଏ। ଆରୁ ତାପରେ ଆମର୍ ଘରର କାମ୍ କୁମା ଟିକେ ବି କରି ପକାତୁଁ, ଯେନ କି ଆମେ ଏବେ ରହୁଛୁଁ। ବେଶୀ ଦିନ୍ ନାଇଁ ନା, ବିହାକେ ଆର୍ କେତେ ଦିନ୍ ରହେଲାନି, ମାସେର କଥା ଅଛି। ତ ହେଥିର୍ ଲାଗି ଭାବିକରି ଏଖା କିନି ଦେଖୁଛୁଁ ଫିର୍ କାଣା ହଉଛେ ଯେ। ତ ବାସ୍, ସେଟା ଥିଲା କଥା। ଆରୁ ଦେଖୁ ଦେଖୁ କିନି ଦିନ୍ ଭାଗି ଆସ୍ବା, ମାସେ କିନି ହେଦେ ହେଦେ ବାଗି ଲାଗ୍ବା ଜାନିଛ, ହେଦେ ହେଦେ ବାଗି ଲାଗ୍ବା। ତ ହେଥିର୍ ଲାଗି ଆମର୍ ଇମନ୍କେ କିନି ଆସ୍ବ ଆସ୍ବ ବୋଲିକରି କହୁଛନ୍, ବାକି ଆମର୍ ଇମାନେ ଯାଇ ନି ପାରୁଛନ୍। ଘରର୍ କାମ୍ରୁ ଫୁରସତ୍ ହି ନାଇଁ ହେବାର୍। ଆରୁ ବଜାର୍ ପାତି ବି ତ ଯିବାର୍ ଜରୁରୀ ଅଛି ବୋ, ଆସ୍ବାର୍ ମାସର୍ କିସ୍ତି ପଇସା ବି ତ ଠୁଲାବାର୍ ହେବା।